ହାଏ ଫ୍ରେଣ୍ଡସ୍, ନମସ୍ତେ। ମୁଇଁ ଜ୍ୟୋତି ସାହୁ। ଆଉ ଯେନ୍ ମାନେ ବି ଲାଇକ୍, ସେୟାର, ସବସ୍କ୍ରାଇବ୍ ନି କରବାର୍, ସେମାନେ ବି ଲାଇକ୍, ସେୟାର, ସବସ୍କ୍ରାଇବ୍ କେ ଜଲଦି ଜଲଦି କର। ଆଉ ମୋର୍ ଚ୍ୟାନେଲ୍ ତ ତମେ ଜାନୁଛ, ଜ୍ୟୋତି ଟେଲର 36 ଏ। ତ ସ୍ୱାଗତ କରୁଛେଁ ତୁମକୁ କି ମୋର୍ ଆଗେ ସେ ଆଗେ ମୋର୍ ଭିଡିଓ କେ ବଢ଼। ଆଉ ଆମେ ମାନେ ଡିଜାଇନ୍ ତ ହର୍ ସାଇଜ୍ ଥି ବନସି, ତ ଯେନ୍ ସାଇଜ୍ ର ଗୁଟେ ବାହାର୍ କର୍ମା, ଆଉ ଆମକୁ ତ ସବୁ ସାଇଜ୍ ରେ ବ୍ଲାଉଜ୍ ମାନେ ଡିଜାଇନ୍ ବନାବାର୍ ଅଛେ। ତ ଦେଖ, ସେ ଆମେ ଡିଜାଇନ୍ ଶିଖବାର୍ ଅଛେ। ତ ଦେଖ, 30 ନୁ ନେଇକରି ଆମର୍, ମାନେ 0 ନୁ ନେଇକରି ଆମର୍ 40 ସାଇଜ୍ ତକ୍ ବ୍ଲାଉଜ୍ ରହିସି। ତ ଆମେ ଯେନ୍ ସାଇଜ୍ ର ବ୍ଲାଉଜ୍ ଗୁଟେ ଖୁଜ୍ମା, ଆଉ ସେ ସାଇଜ୍ ର ଆମେ ମାନେ ପଛ ଆଡ଼େ ବ୍ୟାକ୍ ସାଇଡ୍ ର ଡିଜାଇନ୍ ବନାମା। ତ ସେ ଡିଜାଇନ୍ କେନ୍ତା, କେନ୍ ଡିଜାଇନ୍ ମୁଇଁ ବନାମି, ସେଟା ମୁଇଁ ଭିଡିଓ ଥି ଦେଖାମି। ଆଉ ଯେନ୍ ମାନେ ବି ଭିଡିଓ ଦେଖୁଛ, ସ୍କିପ୍ ନି କରବ, ପୁରା ଦେଖବ। ବହୁତ ବଢ଼ିଆ ଲାଗୁଛେ ଭିଡିଓ। ଲେକିନ୍ ମୁଇଁ ତ ଭଲ୍ ବୋଲୁଛେଁ, ବହୁତ ବଢ଼ିଆ ଲାଗୁଛେ ବୋଲି। ତୁମେ ମାନେ କେନ୍ତା ସୁଚୁଛ, ଭାବୁଛ ଯେ ସେଟା ତୁମେ ଜାନବ। ତ ଚାଲ ଆମେ ବ୍ୟାକ୍ ସାଇଡ୍ ଡିଜାଇନ୍ କାଟମା। ଚଲୋ ଆମେ ଡିଜାଇନ୍ କାଟମା। ଆଉ କେନ୍ ସାଇଜ୍ ର ମୁଇଁ ବତଉଛେଁ ତମକୁ, ଏଟା ଦେଖ, ମାନେ ଛୋଟ୍ ସାଇଜ୍ ନି କି ବଡ଼ ସାଇଜ୍ ନି ଆମର୍, ତ 32 ସାଇଜ୍ ର କରିନେମା ଏଟାକେ। ତ ଆମକୁ ତ ପଛଆଡ଼େ ଡିଜାଇନ୍ ଶିଖବାର ଅଛେ, ଆଉ ତୁମେ ତ ଯେନ୍ ବ୍ଲାଉଜ୍ ବନାଲେ ସେଟା ତ ତୁମେ ସାଇଜ୍ ହିସାବେ କରବ, ବାକି ଡିଜାଇନ୍ ତ ଗୁଟେ ରହେବାନି ସମକର୍ ବ୍ଲାଉଜ୍ ରେ, ଯେ ଯେନ୍ଟା ପସନ୍ଦ କରବେ। ତ ଚାଲ ଆମେ ବ୍ୟାକ୍ ସାଇଡ୍ ରୁ ଆମେ ନାପ ନେମା, ପହଲା ନାପ ନେମା, ତାପରେ ଆମେ ଡିଜାଇନ୍ କଟିଂ କର୍ମା। ତ ଦେଖ, ନାପରେ ଆମେ 14 ଅଛେ, ତ ଆମେ 15 ଦେମା। ମାନେ ସବେ ତ ସମାନ ନାଇଁ ପିନ୍ଧନ୍ ଲମ୍ବାଇ କେ, ଲମ୍ବାଇ ଥି 14 ଦେବ ବୋଇଲେ 15 ଦେବ, 1 ଇଞ୍ଚ ଏକ୍ସଟ୍ରା। ତାପରେ ଏଇଟା ଆମର୍ କମର୍ ବାହାରି ଗଲା ଇନୁ, କମର୍ ଚିହ୍ନ ହେଇଗଲା ଏଇଟା। ତ ଆଉ ତାପରେ ଆମେ ଏଇଟା ଏତ୍କି ଥି ଆମେ କଟିଂ କର୍ମା ଏଟାକେ। ଏଟା ଚାଲ ଆମେ କଟିଂ କରି କରି ଅଲଗେଇ ଦଉଁ ପହଲା। ଦେଖ, ଏଇଟା ହେଲା ଆମର୍ 14 ଇଞ୍ଚର ମାନେ ନାପ ଏଟା, ଆଉ 1 ଇଞ୍ଚ ଏକ୍ସଟ୍ରା ଦିଆହେଇଛେ। ତ ଦେଖ, 15 ହେଇଗଲା ଆମର୍। ତାପରେ ଆମେ ଇନ ସୋଲ୍ଡର ନେମା ଇନକେ, ଆଉ ଇନ କମର୍ ନେମା। ତ ଆମେ ସୋଲ୍ଡର ନେମା। ସୋଲ୍ଡର ନେଲେ କାଣା କି ଦେଖ, ବ୍ୟାକ୍ ସାଇଡ୍ ଡିଜାଇନ୍ ହେ ଯେ ଆମେ ଜ୍ୟାଦା ଟିକେ ନେମା, ଯେନ୍ତା କି ଆମେ ସିମ୍ପଲ୍ ବାଲା 5.5 ନଉଛୁଁ, ତ ଆମେ ଇନ 6.5 ନେମା। ଆଉ ଗଲା ଅଛେ ଆମର୍, ମାନେ ଦେଖ, ଆମର୍ ବୋଟ୍ ନେକ୍ ହେବା। ବୋଟ୍ ନେକ୍ ହେଲେ ଆମେ 2 ଇଞ୍ଚ 2 ସୁତ୍ ନି ଦଉଁ, ପୁରା ସିଧା କେତେ ଦେମା ଆମେ ବୋଟ୍ ନେକ୍ କର୍ମା। ମାନେ ଅଲଗା ଅଲଗା ଡିଜାଇନ୍ ବି ଅଛେ। ଦେଖ, 2.5 ଇଞ୍ଚର ମାନେ ବିନା ବୋଟ୍ ନେକ୍ ର ଆମେ ଡିଜାଇନ୍ କଟିଂ କର୍ମା ବୋଲେ ବି ବନବା। ଆଉ ଆମେ ବୋଟ୍ ନେକ୍ ର ଆମେ ଡିଜାଇନ୍ ବି ଅଲଗା ରହେସି, ସେଥିର୍ ହିସାବେ ଆମେ କର୍ମା। ତ ଆମେ ଇନ 3.5 ଇଞ୍ଚ ଦେମା। ବୋଟ୍ ନେକ୍ ରେ କାଣା ହେସି କି କମ୍ଫର୍ଟେବଲ୍ ନାଇଁ ଲାଗେ ହାତ୍, ମାନେ ହାତ୍ ଆମକୁ ସୁବିଧା ନାଇଁ ଲାଗେ ଆଗ୍ ପଛ୍ କରବାର୍ ଲାଗି। ତ ସେଥିର୍ ଲାଗି ଆମର୍ ହାତ୍ ଫ୍ରି ରହେବା ଯେନ୍ତା, ଆମେ ସେ ହିସାବେ ଆମେ ସୋଲ୍ଡର ଦେମା। ତ ଦେଖ, କେତେ ଦେଲି ଏନ୍ତି? 3.5 ଇଞ୍ଚ। ଆଉ ଟୋଟାଲ୍ ମୁଇଁ ନେଇଛେଁ 6.5 ଇଞ୍ଚ ସୋଲ୍ଡର, ହେଲା। ତାପରେ ଆମର୍ ମୁହୁରି ଅଛେ, ମୁହୁରି ହିସାବରେ ଆମେ ନେମା 5.5 ଇଞ୍ଚ ମୁହୁରି, ତ ଆମେ 6 ଇଞ୍ଚରେ ଆମେ କାଖ ରାଉଣ୍ଡ ନେମା। ତ ଦେଖ, ଏଇଟା ଆମର୍ କାଖ ରାଉଣ୍ଡ ହେବା। ତାପରେ ଆମେ ଇନ 1.5 ଇଞ୍ଚରେ ଆମେ ସେପ୍ କର୍ମା। ତାପରେ ଆମେ ଇନ ଯେନ୍ ମୁଇଁ 3.5 ଦେଇଛେଁ, ତ ମୁଇଁ ଇନ କେତେ ଦେମି? 3.5 ଇନ ବି ଦେମି। ମାନେ ଯେ ଯେତ୍କି କହବା ସେତ୍କି କରବ। ମାନେ ଏଇଟାକେ 3.5 ଅଛେ କି 3 ଅଛେ, ଇ ସିଷ୍ଟମ୍ ନାଇଁ ନ। ବାକି ଯାହାର ଯେନ୍ତା, କିଏ ଗହରାଇ କରବ, କିଏ ଜ୍ୟାଦା ଡିପ୍ ନି କରବ ବୋଲବେ, ଜଣେ ଜଣେ ମାନେ ଉପର କରିଦେବ ବୋଲବେ, ସେ ହିସାବେ ଆମେ କର୍ମା, ଯେନ୍ତା କି ଆମର୍ ହାତ୍ କମ୍ଫର୍ଟେବଲ୍ ଲାଗ୍ବା। ତ ହେଲା, ତାପରେ ଆମେ ଇନ କମର୍ ଦେମା 14 ଇଞ୍ଚ, ମାନେ 14ର ଅଧା 7 ହେଲା। ତାପରେ ଆମେ ସିନାକେ ଦେମା କେତେ? 8 ଇଞ୍ଚ 2 ସୁତ୍, ମାନେ 16.5ର ଅଧା 8 ଇଞ୍ଚ 2 ସୁତ୍ ହେଲା। ଆଉ ଏଇଟା ଆମେ ଏକ୍ସଟ୍ରା ଦେମା 2 କିବା 2.5 ଆମେ ଦେଇଥିମା ଯେତ୍କି ବି ଆମର୍। ଏଇଟା ବି ବହୁତ ହେଇଗଲା, 2.5 ଇଞ୍ଚ କି 2 ଇଞ୍ଚ ଦେଲେ ବି ଚଲବା। ତ ଏଇଟା ଜହ ହେଇଯାଇଛେ, ବାକି ମୁଇଁ 2.5 ଇଞ୍ଚ ଦେଇ ନଉଛେଁ। ମାନେ ଜହ ଦେବ ବି ମାର୍ଜିଂ ବେଲେ ବି ଅନ୍ୟ ଦିଶେ ହିସାବରେ ଦେବ ସାଇଡ୍‌ରେ ବେଲେ ଭଲ୍ ହେସି। ଜହ ଦେଇଦେଲେ ବି ଆମର୍ ମୁଟା ରହିଯାସି। ମୁଟା କପଡ଼ା ହେଲା ତ ଆଉ ମୁଟା ହେଇଯାସି। ତ ସେଥିର୍ଲାଗି ଆମେ ଏଟାକେ 2 କିବା 2.5 ଇଞ୍ଚ ଆମେ ଏକ୍ସଟ୍ରା ଦେମା। କାଏଁ ଯେ ଜଣେ ଜଣେ କହେସନ୍ ଟିକେ ରଖିଦେଇଥିବ ବୋଲସନ୍। ତ ଠିକ୍ ଅଛେ, ଚାଲ, ଆମର୍ କମର୍ ବାହାରଲା, ସିନା ବାହାରଲା, ଆଉ ସୋଲ୍ଡର ଆଉ ଗଲା। ତ ଚାଲ ଆମେ ବେକ୍ ସାଇଡ୍‌ର ଡିଜାଇନ କଟିଂ କର୍ମା। ଡିଜାଇନ କଟିଂ କର୍ମା ବୋଲେ ଦେଖ, ଆମେ ଇନ 1 ଇଞ୍ଚରେ ଆମେ ଚିହ୍ନା ଦେମା, ଚିହ୍ନ ହେଇଗଲା। ଆଉ ଯିଏ ଯଦି ଇନ କିଏ ଛୋଟ ପଟ୍ଟି ବୋଲବା, କିଏ ବଡ଼ ପଟ୍ଟି ବୋଲବା, ପଟ୍ଟି ହିସାବରେ ଆମେ କଟିଂ କର୍ମା। ଧରିନିଅ ଜଣେ 3 ଇଞ୍ଚର କହେଲେ, ଦିଦି 3 ଇଞ୍ଚର କରିନେବ, ଛୋଟ ମାନେ ପଟ୍ଟି ଲାଗ୍ବା, ତ ଆମେ 3 ଇଞ୍ଚର କଟିଂ କର୍ମା। 3 ଇଞ୍ଚ ହେଲେ ଆମେ ହାଫ୍ ଇଞ୍ଚ ଏକ୍ସଟ୍ରା ଦେମା। ଆମର ଏଇଟା ହେଇଗଲା ପଟ୍ଟି। ତ ଆମେ କାଣା କର୍ମା, ଇନ ଡିଜାଇନ କର୍ମା, ଆମେ ସେପ୍ ଦେମା। ତ ଦେଖ, ଇନ ମୁଇଁ କେତେ ଦେଲି, ଏଇଟା 2.5 ଇଞ୍ଚ। ଆଉ ଜଣେ ଜଣେ ଇ ଖୁଲା ଗଲା ବି ନି କରବ ବୋଲସନ୍, ଖୁଲା ଗଲା ବି ଆମେ କରବାର୍ ନାଇନ। ଜହ ଇନ ଦେଖ, ଆମେ ଯଦି ଇଟା ଯଦି ଖୁଲା ଗଲା କରିନେମା, ତ ମାନେ ଅନ୍ୟ ଦିଶେ, ତ ସେଥିର୍ଲାଗି ବୋଲି ଆମେ ଇନ କେତେ ଦେମା, ଜାଦା ଖୁଲା ନି କରୁ ଆମେ। ଜାଦା ଖୁଲା କଲେ କାଣା କି ଇଆଡ଼େ ବି ପତଲା ଲୋକ ଲାଗି ମାନେ ସୋଲ୍ ଆସିଯାସି, ଫୁଗା ପଡ଼ିଯାସି, ମାନେ ସମାନ ନାଇଁ ରହେ ପଛ ଆଡ଼େ। ତ ଆମେ ଦେଖ 4 ଇଞ୍ଚରେ କର୍ମା। 4 ଇଞ୍ଚ କଲେ ବି ଆମର୍ ପୁରା 8 ଇଞ୍ଚର ଖୁଲା ଗଲା ହେଇଯିବା। ତ ଆମେ ଚାଲ 3.5 ଇଞ୍ଚ ବାଲା କର୍ମା। ଦେଖ, ଏଇଟା 4 ଇଞ୍ଚରେ ଯେନ୍ ମୁଇଁ କଟିଂ କର୍ମି କହୁଥିନି, 4 ଇଞ୍ଚ କଲେ ଆମର୍ ସାଇଡ୍ ସାଇଡ୍‌ରେ ଆମର୍ ମାନେ ଆମର୍ ହାଫ୍ ଇଞ୍ଚ ନୁ ପାଇପିନ୍ ଲଗାମା କି ମୁଡ଼ମା ବେଲେ ହାଫ୍ ହାଫ୍ ଇଞ୍ଚ ପଲେଇ ଯିବା ସାଇଡ୍ ସାଇଡ୍ ନୁ। ତ ହାଫ୍ ଇଞ୍ଚ ଯଉ କିବା ଆମର୍ 2 ଇଞ୍ଚ ବି ଯଉ, ଇ 2 ଇଞ୍ଚ ବୋଲଛେଁ, ଆମର୍ 2 ସୁତ୍। ତ 2 ସୁତ୍ କିବା ମାନେ ଅଧା ଇଞ୍ଚ ଆମର୍ ଯଦି ପଲେଇ ଯିବା ବେଲେ, ଯେନ୍ତା କି ମୁଇଁ 4 ଇଞ୍ଚ ଦେଲି ବେଲେ, ମାନେ ଇନ ଫେର୍ ଆମର୍ ହେଇଯିବା ବେଲେ ସାଇଡ୍ ଥି, ତ ଇଟା ଖୁଲା ହେବା 4 ଆଉ 4, 4, 8, 8 ଆଉ ଇଆଡ଼େ ଧରିନିଅ ହାଫ୍ ଇଞ୍ଚ, 8.5 ଇଞ୍ଚ ଆମର୍ ଖୁଲା ହେଇଯିବା, ଜହ ଖୁଲା ହେଇଯିବା। ତ ଆମେ କାଣା କର୍ମା, ଏଟାକେ 3.5 ଇଞ୍ଚରେ ଆମେ ସେପ୍ ଦେମା ଏଟା। ତ ଆମେ ଇନୁ 1 ଇଞ୍ଚରେ କରାହେଇଛେ ଏଟା, ତାପରେ ଇନୁ ଆମେ ସେପ୍ ଦେମା। ଆଉ ଆମେ ସେପ୍ ନେଇକରି ଇନ ସେପ୍ କର୍ମା ଏଟା। ତାପରେ ଇନ ବି ସେପ୍ କର୍ମା ଏନ୍ତା କରି। ହେଲା, ଏଇଟା ହେଇଗଲା ଡିଜାଇନର। ଆଉ ତାପରେ ଇ ସେପ୍ ନୁ ଆମେ ଏନିକେ ଆମେ ଏଇଟା ବି ସେପ୍ କର୍ମା, କାଏଁଯେ ଆମେ ଅଲଗା ପଟ୍ଟି ଲଗାମା ଏଥି। ଏଇଟା 3.5 ଦିଆ ହେଇଛେ, ତ ଆମେ ବି ଇନ 3.5ରେ କର୍ମା। ତ ଆମେ ଏଇଟାକେ ସେପ୍ କରିକିରି କଟିଂ କର୍ମା ଏଟାକେ। କଟିଂ କଲା ବେଲେ ଦେଖ, ଏକ୍ସଟ୍ରା ନେବାର ପଡ଼ବା ଆମକୁ। ଇ ତଲରଟାକେ ଆମେ ଯେନ୍ତା କି ଇନ ଫେର୍ ସେପ୍ କର୍ମା ବେଲେ ଇନର ଲାଗି ହାଫ୍ ଇଞ୍ଚ ଆମକୁ ଜରୁରୀ ଆ। ଇଟା କଟିଂ କର୍ମା ତ ହାଫ୍ ଇଞ୍ଚ ପୁରା ଏକ୍ସଟ୍ରା ଦେମା ଏଥି। ତ ଚାଲ ଆମେ ଏଟାକେ କଟିଂ କର୍ମା ଆଉ ଫେର୍ ପଟ୍ଟି ବି ବତାଇଦେମି ଏଥି। ତ ଚାଲ ସାଇଡ୍‌ରୁ କର୍ମା। କରିକିରି ଦେଖ, ଏ ଡିଜାଇନ ବହୁତ ବଢ଼ିଆ ଦିଶସି। ଆଉ କଟିଂ କଲା ବେଲେ ସବୁବେଲେ ଥାପ ମାରିକିରି କଟିଂ କରବ। ଏଇଟା ପେପର ହେ ଯେ ମୁଇଁ ଉଚେଇକିରି କରି ନଉଛେଁ, ବାକି ଏନ୍ତା ଉଚେଇକିରି କେତେବେଲେ କଟିଂ ନାଇଁ କରବ। ତାପରେ ଆମେ ଏଇଟା କଟିଂ କର୍ମା। ତାପରେ ଆମେ ଗୋଲେଇକି କଟିଂ କର୍ମା ଏଇଟା। ଏଇଟା ଆମର ଡିଜାଇନ ବନବା। ଏଇଟା ଯେତ୍କି ଆମର ଫିନିସିଂ ହେବା ଏଇ ଗୋଲେଇଟା କିନି, ହେତ୍କି ଆମର ବହୁତ ସୁନ୍ଦର ଦିଖବା ଏଇଟା। ଦେଖ, ଏଇଟା ଆମର ଡିଜାଇନ ବନବା। ଏଇଟାକେ ଆମେ ନି ଫିକୁଁ, ଏଥିର୍ ହିସାବେ ଆମେ ହାଫ୍ ଇଞ୍ଚ ଦେଇକିରି ଫେର୍ ଆଉ ଗୁଟେ କଟିଂ କର୍ମା ଏଇଟା। ତ ଏଇଟା ଏନ୍ତା ରହେବା। ତାର ଉପରେ ଏଇଥିର୍ କପଡ଼ା ଥି ଆମେ ମାନେ ଲେସ୍ ଦେମା କିବା ପାଇପିନ୍ ଦେଇକିରି ଆମେ ଏଥି ବି ଏନ୍ତା ପାଇପିନ୍ ଲାଗବା, ପାଇପିନ୍ ଏଥି ବି ଲାଗବା। ତ ଆମେ ଇନ ଏନ୍ତା ଦେଇକରି ଆମେ ଜଏଣ୍ଟ କର୍ମା ଦୁଇ ସାଇଡ୍‌ରେ ହେଇଯିବା। ଏଇଟା ମୁଇଁ ଫର୍ମା ବୋଲି ଏକ ସାଇଡ୍‌ର କରିଛେଁ। ଏଇଟା ଆମର ଫର୍ମା ବନିଗଲା। ଆମେ କପଡ଼ାରେ ରଖମା ଆଉ ଏନ୍ତା ସେପ୍ କରିକି କଟିଂ କର୍ମା। ଏଇଟା ଆମର ଫର୍ମା ହେଇଗଲା। ତ ଚାଲ, ଏଇଥିର୍ ହିସାବ ଥି ମୁଇଁ ଗୁଟେ କଟିଂ କରି ନଉଛେଁ। ଦେଖ, ଇନ କଟିଂ କର୍ମା ଆମେ, ଯେନ୍ତା କି ଆମେ ଇଟା କେତେ ଅଛେ? 3.5 ଇଞ୍ଚ। ଆମର 3.5 ଇଞ୍ଚ ହେଲା, ଇନ ବି ଆମର 3.5 ଇଞ୍ଚ ହେଲା। ତ ଆମେ ହାଫ୍ ଇଞ୍ଚ ଏକ୍ସଟ୍ରା ଦେମା। ଏଟାକେ ରଖିକିରି କରବ ତ କରବ, ନି ରଖିକିରି କଲେ ବି ଆମେ ହାଫ୍ ଇଞ୍ଚ ଦେଇକିରି ଏଡ଼କି ଗୋଟେ ଆମେ କଟିଂ କର୍ମା। ଦେଖ, ଇନ ମୁଇଁ ହାଫ୍ ଇଞ୍ଚ ଦେଇକିରି କଟିଂ କରମି। ଦେଖ, ଏଇଟାକେ ନି ରଖଲେ ବି ଚଲବା। ଆମେ 3.5 ଇଞ୍ଚର ତ ଏ, ତ 3.5 ଇଞ୍ଚ ଆଉ ତ ଆମେ 4 ଇଞ୍ଚ ଦେମା ଇନ। ତାପରେ ଇନ ବି ଆମେ ଇଟା ଯେତ୍କି ଲମ୍ବାଇ ଅଛେ, ହେତ୍କି ଲମ୍ବାର ଆମେ ଗୁଟେ କର୍ମା କଟିଂ। 10 ଇଞ୍ଚ ଅଛେ, ଆମେ 10 ଇଞ୍ଚର ଲମ୍ବେଇ ନେମା। ଆଉ ଇନ ବି ଆମେ 4 ଇଞ୍ଚ ଦେମା। ଆଉ ଇନ ସେପ୍ କରିନେମା ଏନ୍ତା। ଇଟା ହେଲା ଆମର ପଟ୍ଟି। ଇ ପଟ୍ଟିକେ ଆମେ ଲଗାମା ପଛ ଆଡ଼େ। ଏଥି ଡିଜାଇନ ବନବା, ପାଇପିଂ ଲଗାମା କିବା ଆମର ଲେସ୍ ଲଗାଲେ ବି ଚଲବା। ଆଉ ଇଥି ଉପରେ ବି ଆମେ ଫ୍ରିଲ୍ ଲଗାଲେ ବି ଚଲବା, ଫ୍ରିଲ୍ ବି ଆମେ କଟିଂ କର୍ମା, ଦେଖାମା। ଚାଲ, ଯଦି ଇଥି ଫ୍ରିଲ୍ ଲଗାବ, ବହୁତ ସୁନ୍ଦର ଦିଶବା ଏଥି ଫ୍ରିଲ୍ ଲଗାଲେ। ଏଇଟା ଡବଲ ହେବା, ଏଇଟା ଏନ୍ତା ମଟକା ବାଇର ରହେବା, ମଝି ମଟକା ବୋଲଛେ ଆମର ଖୁରି ଟାଇପର ରହେବା। ଇନ ଦୁଇ ସାଇଡର ଏନ୍ତା ଜଏଣ୍ଟ ହେବା ଏଇଟା। ଦେଖ, ଏଇଟା ଏନ୍ତା ଜଏଣ୍ଟ ହେବା। ତ ଏଇଟା ଆମର ଖୁଲା ରହିଯିବା। ଖୁଲା ରହିଲେ କାଣା କି ଆମର ଏଇଟା ତ ଏଇଥି କଟିଂ ଅଛେ, ଆମେ କପଡ଼ାରେ କଟିଂ କର୍ମା ତ ବିଚର କଟିଂ ନାଇଁ ହୁଏ। ମଝିରେ ଆମେ କାଣା କର୍ମା, ଫ୍ରିଲ୍ ଗୁଟେ ଲଗାମା, ମାନେ ଗୁଟେ ଫ୍ରିଲ୍ ରହେବା। ଫ୍ରିଲ୍ ରହିକିରି ଫ୍ରିଲ୍ କେନ୍ତା ରହେବା, ମାନେ ଦେଖ, ତୁମେ ଯେନ୍ତା ବି କରିପାରୁଛ ଫ୍ରିଲ୍‌କେ, ଏନ୍ତା କରିକିରି ଆମେ ଫ୍ରିଲ୍‌ଟେ ଲଗାମା। ଏନ୍ତା ଫ୍ରିଲ୍ କଟିଂ କର୍ମା ଆଉ ସିଲେଇ କରି ଆମେ ଇନ ଆମର୍ ରସି ଯୁଡ଼େ ଲାଗ୍ବା। ଇନ ଲମ୍ବା ଲମ୍ବା ରସି ବନାମା ଓ ଏନ୍ତା ଟାଇପର ଆମର୍ ଫ୍ରିଲ୍ ଲାଗ୍ବା ହେତି। ତୁମେ ଯେନ୍ତା ବି ଫ୍ରିଲ୍ ବନେଇ ପାର, ଫୁଲ୍ କିବା ଆମର୍ ରବର ବାଗିର୍ ଟାଇପର ମାନେ ଫ୍ରିଲ୍ ବି ବନେଇ ପାରିକି ଲଗେଇ ପାରବ। ତ ଏଇଟା ଆମେ ଏଇଟା ଯୁଡ଼ି କରି ତାର୍ ବାଦ୍ ଏନ୍ତା ଫ୍ରିଲ୍‌ଟେ ପଛଆଡ଼େ ଦେମା ବେଲେ ବହୁତ ସୁନ୍ଦର ଦିଶବା। ଆଉ ଇନ ଦେଖ, ଏଇଟା ତ ସାମନେ ହୁକ୍ ହେବା, ପଛଆଡ଼େ ଖାଲି ଡିଜାଇନ ହେବା। ଆଉ ଇନ ଆମେ ବଟମ୍ ଗୁଟେ ଲଗାମା ଏଠାନେ। ତ ଚାଲ, ଆମେ ଏନ୍ତା କଟିଂ ଥିଲା, ଏନ୍ତା କଟିଂ କର୍ମା ଆମେ।